Hi friends, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଏଟା ମୋର୍ ସକାଲର ଟିଫିନ୍ ଥିଲା, ଉପମା, ଚନା ତରକାରୀ ଆଉ ପିଠା। ଖାଇ ସାରିଲା ପରେ ମୁଇଁ ରେଡି ହେଇଯାଇଥିଲି ଆଉ ବାପା ମତେ କଲ୍ କରିଥିଲେ, "ଅତାବିରା ଟିକେ ଆସବୁ, କାମ୍ ଅଛି" ବୋଲିକରି। ତ ଏଟା ମୋର୍ ଯିବାର ଥିଲା, ତ ଖାଇଦେଲି ଜଲ୍ଦି ଜଲ୍ଦି ଆଉ ରେଡି ହେଇଗଲି ଆଉ ବି ବାହାରି ବି ଗଲି। ଆଜ୍ଞାକୁ କହିଲି, "ମତେ ଟିକେ ଛାଡ଼ିଦିଅ ବସ୍ ଷ୍ଟାଣ୍ଡରେ।" ତ ସେ କହିଲେ, "ମୋର୍ କାମ୍ ଅଛି, ମୁଇଁ ଛାଡ଼ି ନାଇଁ ପାରେ, ତମେ ଏକଲା ଯାଅ" ବୋଲିକିନା। ତ ମୁଇଁ ବାହାରି ଗଲି ଚାଲି ଚାଲି। ବେଶୀ ଦୁରିଆ ନୁହେଁ ସେ, ପାଖ୍ ଅଛେ। ତ ଭାବଲି ଅଟୋ ପାଇଲେ ପଲେଇ ଯିମି, ବାକି ଅଟୋ ବିଲକୁଲ ନାଇଁ ମିଲଲା। ତ ମୁଇଁ ପହଞ୍ଚି ଗଲି ବସ୍ ଷ୍ଟାଣ୍ଡ ଆଉ ବସ୍‌ରେ ବସିଦେଲି। ଥଣ୍ଡା ବି ଲାଗୁଥିଲା ଆଉ ପୁରା ସାମ୍ନାରେ ସିଟ୍‌ଟେ ଖାଲି ଥିଲା, ବସିଦେଲି। ଥଣ୍ଡା ଥଣ୍ଡାରେ ପବନ ହାୱାରେ ଏଟା ପହଞ୍ଚି ଗଲି ଅତାବିରା। ବାପା ନାଇଁ ଆସିତେନ, ଫିର୍ ଆସଲେ, ତାଙ୍କର୍ ସାଙ୍ଗେ ମୋର୍ ଯେନ୍ କାମ୍ ଥିଲା ସାରଲି। ତାର୍ ପରେ ମତେ ଫିର୍ ଆସବାର ଥିଲା ପୋଷ୍ଟ ଅଫିସ। ତ ଏଟା ପୋଷ୍ଟ ଅଫିସରେ ଦେଖି ପାରୁଥିବେ କେତେ ଭିଡ଼ ଅଛନ୍। ସେନୁ ମୋର୍ କାମ୍ ସାରି ଦେଇକିନା ଫିର୍ ଏଟା ମୁଇଁ ରିଟର୍ନ ଘରକେ ପଲେଇ ଆସଲି। ତ ଏବେ ଜଷ୍ଟ ଆସଲା ବେଲେ ବି ବସ୍ ଟା ଆଉ ପହଞ୍ଚି ସାରିଲି କିନା, କପଡ଼ା ଥିଲା ଧୁଇକିନା ଯାଇଥିଲି, ଆଉ ସେଟାକେ ଡ୍ରାଏ କରି ଦେଇକିନା ଫିର୍ ସୁଖାମି। ସୁଖେଇ ସାରିଲା ଫିର୍ ମୋର୍ କାମ୍ ଯେନ୍ଟା ମାନେ ଫିର୍ ଅଛି କରମି, ଡ୍ରେସ୍ ବି ଚେଞ୍ଜ ନାଇଁ କରେ। ତ କାମ୍ ଜଲ୍ଦି ଜଲ୍ଦି ସାରି ଦେସି, 12:15 ହେଇଗଲାନ। ଫିର୍ 1 ବଜିଲେ ବାବୁ ଫିର୍ ସ୍କୁଲରୁ ପଲେଇ ଆସ୍ବା, ତ ତାର୍ ଆସ୍ବାର ଆଗରୁ ମତେ ଟିକେ କାମ୍ ସାରବାର ଅଛି। ଭାତଟା ଖାଲି କରିଦେଇକିନା ଯାଇଥିଲି, ତ ଡାଲି ଡୁଲା କାଣା କାଣା କରିଦେମି। ଆଜି ଶୁକ୍ରବାର, ହେନ୍ତା ବି ଚଲବା। ତ ଠିକ୍ ଅଛି ଫ୍ରେଣ୍ଡସ୍। ସିଧୁ ଦାଦା ପାଠ ପଢ଼ି ସ୍କୁଲକେ। ନାଇଁ ଯାଉ ଅଙ୍ଗନବାଡ଼ି? ହାଁ? ଅଙ୍ଗନବାଡ଼ି ନାଇଁ ଯାଉ କେଁ? କେଁ ହେଲା ଯିବୁ? ପାଠ ପଢ଼ି ଯିବୁ। ପାଠ ପଢ଼ି ଯାଏସନ୍। ବୁଝଲୁ? ଦେ ଦେ ଯେ ତମର ବାବୁ। ଅତାବିରା ଯିବାର ଆଗରୁ ନା ଭାତଟା ଖାଲି ବନେଇଥିଲି ଆଉ କପଡ଼ା ଅଧା ଧୁଇକିନା ଏଟା ଯାଇଥିଲି। ଆସଲି, କପଡ଼ାକେ ପୁରା ଧୁଇ ଧୁଆ କରି ଡ୍ରାଏ କରିଦେଲି ଆଉ ଏଟା ଛତକେ ଫେର୍ ପଲେଇ ଆସଲି ସୁଖାବାର ଲାଗି। ଆଉ ଛତର୍ ଯେନ୍ ଇ ନଜାରାଟା ଦିଶୁଛେ ନା, ଏ ଗଛ ଖୁଣ୍ଟ, ସ୍କାଏ କିଛି ଆଉ ନାଇଁ ଦିଶେ। ଆଉ କିଛି ଦିନ ପରେ ନା ଏଟା ସବୁ ଟିନ୍ ଚାଦର ଖାପି ଦେବେ। ତ ଭାତଟା ବନେଇ ଦେଇଥିଲେ ନା କିଛି ଟେନସନ୍ ନାଇଁ ଥାଏ, କିଛିରେ ବି ହଉ ଖାଇ ହେଇଯାଏସି। ତ ଆମେ ଖାନା ପିନା କଲୁ, ଖାଇ ସାରିଲା ପରେ ଫିର୍ ଆଜ୍ଞା କହିଲେ, "ଚାଲ ଯିମା, ଆଉ ଗୁଟେ ମନ୍ଦିର ପ୍ରତିଷ୍ଠା ହଉଛେ ଆମର୍ ବରଗଡ଼ ପାଖେ ସଇଆଁ ଗାଁନୁ, ତ ସେନ୍କେ ଯିମା" ବୋଲିକିନା କହିଲେ। ତ ଏଟା ଆମେ ବାହାରି ଯାଇଥିଲୁ। ପହଞ୍ଚି ଯାଇଥିଲୁ, ପହଞ୍ଚିଲୁ କି ମନ୍ତ୍ର ପାଠ ସବୁ ଚାଲିଥିଲା। ଆଉ ଏ ସାଇଡ୍‌ରେ ଏଇଟା ଦେଖିପାରୁଥିବେ, ସମସ୍ତଙ୍କୁ ବି ଭାଇମାନେ କେତେ ସୁନ୍ଦର ରାସ୍ତା କ୍ରସ୍ କରଉଥିଲେ। ଆଉ ଇନୁ ତ ଦେଖିପାରୁଥିବେ, ବହୁତ ଇଆଡୁ ବି ଗାଡ଼ି ମଟର ଆଉଛେ, ସିଆଡୁ ବି ଆଉଛେ, ତ ସେଥିର୍ଲାଗି ସେମାନେ ବହୁତ ସୁନ୍ଦର ସେ ସମସ୍ତଙ୍କୁ ରାସ୍ତା କ୍ରସ୍ କରଉଥିଲେ। ଗାଁର ନାଁ ସଇଆଁ କି ସଇଆଁ ଯେ ମୁଇଁ ବି ଭଲସେ ନାଇଁ ଜାନି, ବାକି ସଇଆଁ। ତ ଆମକୁ ନା ଗାଁ ଭିତରକେ ଯିବାର ଥିଲା, ଗାଁରୁ ଜଣେ ଆମକୁ ଡାକିଥିଲେ ଆସବ ଦେଖି ବୋଲିକି। ଆଉ ଏଟା ଦେଖିପାରୁଥିବେ ମନ୍ଦିର, ଆଉ କେତେଟି ଭିଡ଼ ଅଛନ୍, ଆଉ ଲାଷ୍ଟ ଦିନ ବୋଲିକି କାଣା ଯେ ବହୁତ ଟି ଭିଡ଼ ଥିଲେ। ଆଉ ଇନୁ ମା ପୁଅ ଆମେ ଆଜ୍ଞା ଆନବାର୍ ଲାଗି ଯାଇଥିଲେ ଗାଡ଼ି, କାଏଁ ଯେ କି ଆମକୁ ଗାଡ଼ି ଭିତରକେ ପସେଇ ନା ଦେଲେ, ତ କିଏ ଗୁଟେ ଚିହ୍ନାର ବାହାରିଲେ, ତ ତାଙ୍କୁ କହିଲେ, "ଆମର୍ ଗାଡ଼ିଟା ଟିକେ ଆନିଦିଅ, ଗାଁକେ ଯିମୁ" ବୋଲିକି। ତ ସେ ଗାଡ଼ି ନେଇ ଯାଇଛନ୍, ଆର୍ ଇ ସାଇଡ୍‌ରୁ ଇଟା ତାଙ୍କର୍ ଗାଁ ଅଛି, ତ ଇଆଡୁ ସମସ୍ତେ ଦେଖବାର୍ ଲାଗି ଆସୁଥିଲେ। ଗୁଟେ ଗୁଟେ ଏନ୍ତା ଦିନ ଥିସି ନା, ସେ ଦିନ ଭାଗ ଦୌଡ଼ରେ ଦିନଟା ପଲେଇ ଯାଏସି। ଆଜି ନା ମୁଇଁ ନା ଭାବିଥେଁ କି ଅତାବିରା ଯିମି କି ଇନକେ ମନ୍ଦିର ପ୍ରତିଷ୍ଠା ଦେଖି ଆସ୍ମି ବୋଲିକି। ଇଟା ଆମେ ତାଙ୍କର୍ ଘରକେ ଆସିକି ରିଟର୍ନ ବାହାରିଥିଲୁ ନ, ଫିର୍ ମନ୍ଦିର ପ୍ରତିଷ୍ଠା ଦେଖବାର୍ ଲାଗି। ଆମେ ନାଇଁ ଦେଖି, ଖାଲି ଜଷ୍ଟ ଏତେବେଲେ ଆସ୍ଲୁ ଆଉ ଇଟା ପଲେଇ ଆସିଥିଲୁ ତାଙ୍କର୍ ଘରକେ। ଆଉ ଇଟା ତାଙ୍କର୍ ଗାଁର ଶିବ ମନ୍ଦିର ଦେଖିପାରୁଥିବେ, ବହୁତ ସୁନ୍ଦର ଦିଶୁଥିଲା। ଆସ୍ଲା ବେଲେ ଭିଡିଓ ଟିକେ ନେଇଥିଲି ଆଉ ଭଲ୍ ଲାଗଲା ଯେ ବହୁତ ସୁନ୍ଦର ଲାଗୁଥିଲା। ଇନୁ ଆଜ୍ଞା କାର୍ ସାଙ୍ଗେ କଥା ଲାଗୁଥିଲେ, ତ ମୁଇଁ ଇନୁ ଇଟା ଠିଆ ହେଇକରି ମୋର୍ ଭିଡିଓ କରୁଥିଲି। ଆଉ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ ଯେ। ଆଉ ଇ ସାଇଡ୍‌ରେ ଦେଖୁନ୍, ପୁରା ଧାନ୍ ପୁରା ଭରି ଯାଇଛେ, ହଲଦିଆ ହେଇଯାଇଛେ। ମତେ ଏନ୍ତା ପରିବେଶ ଦେଖଲେ ନା ନାଇଁ କହୁନ୍ ଯେତ୍କି ଖୁସିଟେ ଲାଗ୍ସି ଯେ। ତ ମୁଇଁ ଇନୁ ମୋର୍ ମସ୍ତ ଭିଡିଓ ବନେଇଥିଲି। ଆର୍ ଇ ଛୁଆମାନଙ୍କୁ ଦେଖୁନ୍ କେନ୍ତା ପୁରା ବଜରଙ୍ଗ ବଲି ପାଲଟି ଯାଇଛନ୍, ହେନ୍ତା ଏଇଟା କଲର୍ ପିନ୍ଧିକିନା ଯାଉଛନ୍। ତ ଏଇଟା ଦେଖୁନ୍ କେତେ ସୁନ୍ଦର ମୋର୍ ବ୍ୟାକଗ୍ରାଉଣ୍ଡଟା ହେଇଛି ଯେ ବହୁତ ବଢିଆ ଲାଗୁଥିଲା। ତ ଟିକେ ଇନୁ ଫଟୋ ଫୁଟା କଲୁ ଆଉ ଫିର୍ ପଲେଇ ଆସିଲୁ ମନ୍ଦିର ପ୍ରତିଷ୍ଠା ଦେଖବାର୍ ଲାଗି। ତ ଇନୁ ଫାଷ୍ଟ ଇଟା ପୂଜା ସାମାନ ନେଇଗଲୁ, ଆଉ ପୂଜା ସାମାନ ଇନୁ ବାବୁ ଆଉ ଆଜ୍ଞା ମନ୍ଦିରରେ ରଖିଦେଲେ, କହିଲେ କି ସେମାନେ ରଖିଦିଅ, ଆମେ ପରେ ପୂଜା କରିଦେମୁ। ତ ରଖିଦେଲେ, ତାର୍ ପରେ ଆଗକେ ଫିର୍ ଗଲୁ ଟିକେ ଦେଖବାର୍ ଲାଗି, ଯେନ କି ଯଜ୍ଞ ହୋମ ଏଇଠି ସବୁ ହଉଥିଲା। ତ ଏଇଟା ହଉଛି ମନ୍ଦିର। ଦେଖୁନ୍, ଭଗବାନକୁ ନୁହେଁ ବସାଲେ ବହୁତ ସୁନ୍ଦର ଲାଗବା। ତ ଇନୁ ଏଇଟା ମଣ୍ଡପ ଥିଲା, ଆଉ ଇନୁ ପୂଜାରେ ବସିଥିଲେ ସମସ୍ତେ। ଆମେ ପହଞ୍ଚିଲୁ ବେଲକେ ନା ପୂଜା ସରଲା, ଆଉ ତାର୍ ପରେ କହିଲେ କି ଇନୁ ପଣ୍ଡିତ ମାନେ ରାଉଣ୍ଡ ହେଇକରି କିନ୍ଦର ସମସ୍ତେ ବୋଲିକିନା। ମନ୍ତ୍ର ପାଠ ଚାଲିଥିଲେ ନା, ମତେ ଭଲ୍ ଲାଗ୍ସି ବେଲେ ମନ୍ତ୍ର ପଢୁଥିଲେ, ତ ମୁଇଁ ଭାବଲି ଏଟା ଭଏସ ଓଭର ନାଇଁ ଦିଏଁ, ଆପଣମାନେ ବି ଶୁନୁନ୍, ମୁଇଁ ବି ଶୁନିଛେଁ ଭାବଲି। ଆଉ ଯେନ୍ ଭଜନଟା ବି କଲେ ନା, ବହୁତ ବଢ଼ିଆ ଲାଗଲା, ତ ସେ ଭଜନଟା ବି ହେଥିର୍ଲାଗି ଆପଣମାନଙ୍କୁ ଦେଇଦେଇଛେଁ। ତ ଆମେ ସେନୁ ଦେଖଲୁ ଆଉ ଗୁଟେ ରାଉଣ୍ଡ ଖାଲି କିନିଲୁ, ସାତ ରାଉଣ୍ଡ କିନିଥିଲେ ନା ବହୁତ ଟାଇମ୍ ଲାଗିଥିତା। ତ ଇଟା ଆସଲୁ ମୀନା ବଜାର ଆଡ଼େ ଟିକେ ବୁଲି ବୁଲା। ତ ଆଜ୍ଞା କହିଲେ ଇନୁ କାଣା ଖାଇବ କେଁ, ତ ଆମେ ଖାଇକିନା ହେଟା ଜଷ୍ଟ ପଲେଇ ଆସଲୁ ନା, ତ ବିଲକୁଲ ଭଲ୍ ନାଇଁ ଲାଗଲା। ବାବୁ ବି କହେଲା ମୁଇଁ କିଛି ନାଇଁ ଖାଏ, ଆଉ ମୁଇଁ ବି କହେଲି କିଛି ନାଇଁ ଖାଏ। ତାରପରେ ବୁଲଲୁ ଆଉ ଇଆଡ଼େ ଦେଖୁନ୍ ଲେଡିଜ୍ କୀର୍ତ୍ତନ ଗୁଟେ ଥିଲେ, ତ ଲୋକ୍ ପୁରା ବହୁତ ଭିଡ ହଉଥିଲେ ଦେଖବାର୍ ଲାଗି, ବାକି ଆମେ ନାଇଁ ଦେଖି ପଲେଇ ଆସଲୁ। ତାରପରେ ବାବୁର ଘିନବାର ଇଚ୍ଛା, ଯେନ୍କି ଗଲେ ତ ଜାଣା ବି ହଉ ଗୁଟେ ସେ ଆନବା, ତ ତାର୍ ଲାଗି ବ୍ୟାଡମିଣ୍ଟନ ଆନଲା, ନେଇକିନା ପଲେଇ ଆସଲୁ ଘର୍। ଆଉ ଏଟା ଆସି ଯାଇଥିଲୁ, ଆର୍ ଆସିକିନା ରାତିରେ ରୁଟି ବନାଲି, ରୁଟି ଖାଇକିନା ଫେର୍ ଶୋଇ ପଡଲୁ। ତ ଆଜିର ବ୍ଲଗଟା କେନ୍ତା ଲାଗଲା? ଯଦି ଭଲ୍ ଲାଗିଥିବା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍।